ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଆପଣମାନଙ୍କର କୋଶଲ କଳାକାର ଭଲସେ ଅଛେଁ। ଆଶା ଆପଣମାନେ ସଭେ ଭଲସେ ଥିବେ। ନୂଆଖାଇ ପାସ୍କେ ଆସ୍ଲାନ। ତ ଚାଲୁନ୍, ମୋର୍ ନୂଆ ଭିଡ଼ିଓକେ ଫେର୍ ଥରେ ଆପଣମାନଙ୍କୁ ସ୍ୱାଗତ। ତ ଆଜ୍ଞା, ମୁଇଁ ଇନ ଗୁଟେ କଥା କହେମି, ଗଲା ବର୍ଷ ନୂଆଖାଇର 3 ଦିନ ଛୁଟି ହେଇଥିଲା। ସେ ରବିବାର ପଡ଼ିଥାଉ କି କାଣା ହେଇଥିଲା ଯେ ଆମେ ନାଇଁ ଜାନି, ବାକି 3 ଦିନ ଛୁଟି ହେଇଥିଲା ସରକାରୀ ସ୍ତରରେ, କିନ୍ତୁ ନାଇଁ। ଆପଣମାନେ କେଭେ ଜାନିଛନ୍ କେଁ, କଟକିଆମାନେ ତାକର୍ ରଜର୍ ଲାଗି, ଛୁଟିର୍ ଲାଗି ଦାବି କରସନ୍? ନାଇଁ, ଅଟୋମେଟିକ୍ ସେଟା କ୍ୟାଲେଣ୍ଡରରେ ପଲେଇ ଆଏସି। କ୍ୟାଲେଣ୍ଡରରେ ଲେଖା ହେଇକିରି ଆଏସି ଯେ ରଜର ଛୁଟି 3 ଦିନ। କିନ୍ତୁ ନୂଆଖାଇ, ଖାଲି ନୂଆଖାଇ କେନ୍ କନେ, ଆପଣମାନେ କ୍ୟାଲେଣ୍ଡର ପ୍ରାୟ ଦେଖିବେ, ସେ ରାଧାରମଣ ହଉ, ଭାଗ୍ୟଦୀପ ହଉ, ଭାଗ୍ୟଜ୍ୟୋତି ହଉ, ସେଥି କେନ୍ କନେ ସାଧା ହିସାବେ ଗୁଟେ ଲେଖା ହେଇଥିବା ନୂଆଖାଇ ବୋଲିକରି। ସେ ତାର୍ ସାଙ୍ଗେ ଫେର୍ କାଣା ଏଡ୍ ହେଇଥିସି ଆର୍ ତାର୍ ସାଙ୍ଗେ ନୂଆଖାଇ ବୋଲି ଥିସି। ଇଟା ହଉଛେ ପୂର୍ବ ଓଡ଼ିଶାର ଘୃଣ୍ୟ ମାନସିକତା, ତାକର୍ ମାନସିକତା ଇଟା। ଆମର୍ ପଶ୍ଚିମ ଓଡ଼ିଶାର କଳା ସଂସ୍କୃତିକେ ହୀନ ଭାବନାରେ ଦେଖବାର୍ ତାକର୍ ଇଟା ଗୁଟେ ଚକ୍ରାନ୍ତଟେ। ଆପଣମାନଙ୍କୁ ମୁଇଁ କେନୁ ବୁଝାମି, କେନୁ ମୂଲ୍ କର୍ମି, ମୁଇଁ ନାଇଁ ଜାନବାର୍ ତେଲ୍, କିନ୍ତୁ ନୂଆଖାଇରେ ଆମର୍ ଯେନ୍ଟା ମାଇ ତିହାର, ଆମର୍ ପୁରଖା ତିହାର, ଆମର୍ ପୁରୁହାଁ ତିହାର, ସେ ତିହାରକେ ଯେନ୍ ନେଗ୍ଲେକ୍ଟ କରୁଛେ। ଆଚ୍ଛା, ଆମେ ତ ଓଡ଼ିଶା ଭିତରେ ଇହାଦେ ଅଛୁଁ, ଓଡ଼ିଶା ଭିତରେ ଅଛୁଁ, ତ ଆମର୍ ଜୀବନ ନୁହେଁସେ କେଁ? ଆମର୍ ଚାଲିଚଲଣି ନୁହେଁସେ କେଁ? କହି କହି ଥକିଗଲୁ, ମରିଗଲୁ, ହାରିଗଲୁ ଯେ ଅଷ୍ଟମ ଅନୁସୂଚୀରେ ସ୍ଥାନ କର ବୋଲିକରି ଆମର୍ ଭାଷାକେ। ବିଲକୁଲ ନାଇଁ। ସେଟା ସେ ବିଜେଡି ଗଭର୍ନମେଣ୍ଟ ଥିଲା ବେଲକେ ବି ସେଥି ରଡ଼ି ରଡ଼ି ଇ ବିଜେପି ବାଲେ, ଇହାଦେ ଯେ ସରକାରରେ ଅଛେ, ସେ ସେତ୍କି ବେଲେ ବିରୋଧୀରେ ଥିଲେ, ଆର୍ ଏମାନେ ସଭେ ବାଘ ରଡ଼ା ରଡ଼ୁଥିଲେ ଯେ ଏନ୍ତା କର୍ମା, ସେନ୍ତା କର୍ମା, ଉଦ୍ରେଇ ନେମା ଫାଲ୍ ଫାଲ୍, ବିଜେଡି ସରକାର ଭୁଲ କରୁଛେ। ସାରା ଓଡ଼ିଶାର ଲୋକେ ବିଶ୍ୱାସ କଲେ, ଆର୍ ଖାସ କରି ପଶ୍ଚିମ ଓଡ଼ିଶାର ଲୋକେ ଜହ ବିଶ୍ୱାସ କଲେ ଇ ବିଜେପି ପାର୍ଟିକେ। ଆପଣମାନେ ଦେଖୁନ୍, କେତେଟା ଏମପି ଆର୍ କେତେଟା ଏମଏଲଏ ପଶ୍ଚିମ ଓଡ଼ିଶାରୁ ଯାଇଛନ୍ ଯେ ବିଜେପିରୁ, ଖାଲି କୋଶଲ ନାଁରେ ଭୋଟ ନେଇ ନେଇ, କୋଶଲ ନାଁରେ। ସେମାନେ ଏକ ଟିକ୍ ପଦେ ହେଲେ କହେତେ କେ କୋଶଲ ବାବଦରେ, ଆମର ଭାଷାକେ ଦ୍ୱିତୀୟ ଭାଷାର ମାନ୍ୟତା ଦିଆଯାଉ, କିମ୍ବା ହାଇକୋର୍ଟର ସାର୍କିଟ ବେଞ୍ଚ ସ୍ଥାପନ କରାଯାଉ, କିମ୍ବା ନୂଆଖାଇ ଛୁଟି, ଫୁସପୁନି ଛୁଟି, ଆମର ଇଆଡ଼ର ତିହାର, ଯାନି ଯାତ୍ରା ମାନଙ୍କର ତିହାରର ଛୁଟି ହଉ ବୋଲିକରି କିଏ ପଦେ ହେଲେ କହେତେ, ନା ଗୁଟେ ଧର ତ, ଯେ କି କହିଛେ। ତାପରେ ଇନୁ ଇଆଡ଼କେ ମତେ କହେବ କି ତୁଇ ବିଜେପି ବିରୋଧୀ, ବିଜେପି ବିରୋଧୀ। କାଣା ବିଜେପି ବିରୋଧୀ ହୋ? ଆମେ କାଣାକେ ବିଜେପି ବିରୋଧୀ ହେଲୁ? ଆଚ୍ଛା କଥା କହେସ ତୁମେ। ଆମର୍ ଯେନ୍ 2 କୋଟି ପ୍ଲସ୍ ଲୋକ୍ ଯେନ୍ ଅଛନ୍ ପଶ୍ଚିମ ଓଡ଼ିଶାର, କୋଶଲ ଅଞ୍ଚଳର, ତାକର୍ ମୁଖ୍ୟ ତିହାର ହଉଛେ, ଆମର୍ ଚାଷୀ ତିହାର ହଉଛେ ନୂଆଖାଇ। ଇ ଦିନ ସଭେ ଆମେ ମିଶସୁଁ, ସଭେ ମିଶିକିରି ତିହାର ମାନସୁଁ, ବଡ଼ ଲୋକର ଆଶୀର୍ବାଦ ନେସୁଁ, ସାନ୍ ମାନକୁ ଆଦର ସଶେଷ ଦେସୁଁ। ଇ ତିହାରଟା ତୁମର୍ ଲାଗି ସାଧାରଣ କଥାଟେ। ମୋର୍ ନାନୀ ଯୁଗମାୟା ପ୍ରଧାନ, ଯେ କି ଆମର୍ ବରଗଡ଼ ଜିଲ୍ଲାର, ସେ ବିହା ହେଇଛନ୍ ରାୟଗଡ଼, ଛତିଶଗଡ଼ରେ। ସେ ନାନୀ ଗୁଟେ ଭିଡ଼ିଓଟେ ଗଲା ଥର ବନେଇଥିଲେ, ରଜ ବେଲକେ ପାଖାପାଖି ବନେଇଥିଲେ। ମୁଇଁ ସେ ନାନୀ ଘର ଭିଡ଼ିଓ ଆନିକରି କ୍ଲିପ୍ ବି ପକେଇ ପାରିଥିତି ଇ ଭିଡ଼ିଓରେ, କିନ୍ତୁ ନାଇଁ। ସେ ନାନୀ ଯାହା କହୁଛନ୍, ତାକର 75% କଥାରେ ମୁଇଁ ସହମତ ଏଁ। ଯୋଗମାୟା ନାନୀ ଯେନ୍, ଯୋଗମାୟା ପ୍ରଧାନ, ଆମର୍ କୁଇଲତା ଜାତିର ଆନ୍ ସେ। ସେ କହିଥିଲେ, ରଜ ହଉଛେ ଆମର୍ ତିହାର ବୋଲିଥିଲେ। ମୁଇଁ ଖରାପ ନାଇଁ ଭାବବାର୍ ନାନୀ, ତୁମର୍ ରଜ ହଉଛେ ଆମର୍ ତିହାର ବୋଲିକରି। ଆମର୍ ରଜ ଆର୍ ପୂର୍ବ ଓଡ଼ିଶାର ରଜ ଟିକେ ଅଲଗା ହେସି, ତୁମେ ଗଲେ ଜାନିଥିବ, ଆର୍ ସଭେ ଜାନିଛନ୍। ଆମେ ରଜକେ 3 ଦିନକେ ଧରତୀ ମାତାକେ ମା ବୋଲିକରି ମାନସୁଁ, ଆର୍ ସେମାନେ ମା କାଣା ବୋଲି ଭାବସନ୍ ଯେ ତୁମେ ନାଇଁ ଜାନିପାର। ତମେ ଯଦି ଜାନିଥିତ, ପୂର୍ବ ଓଡ଼ିଶା କେଭେ ଗୁଟେ ଗ୍ରସ୍ତ କର, ରଜରେ କାଣା କରାହେସି ଯେ, ସେନ ଜାନବ। ରଜରେ ସେମାନେ ମଦ ପିସନ୍, ମାଂସ ଖାଏସନ୍। ଆମେ ହଲ୍ ନାଇଁ କରୁଁ, ମାଏଟ୍‌କେ ଛିଉଁ ନାଇଁ। ଆମେ ମାଏଟ୍ ମାକେ ଏତ୍କି କରି ମାନସୁଁ ରଜରେ। ଆର୍ ନୂଆଖାଇ ଛୁଟି ତୁମରଟା ଯଦି ତିହାର ବେଲେ ତୁମେ ଦାବି କର ବୋଲିକରି ଯେନ୍ ପଦେ କଥା କହେଲ, ସେ କଥା ପଦେର ଆନ୍ସର ମୁଇଁ ତୁମକୁ ଦେବାର୍ ଲାଗି ଉଚିତ୍ ନାଇଁ ଭାବବାର୍। କାରଣ ତମେ ଗଲେ ଜାନବାର୍ ବୁଝବାର୍ ଘରର ନାନୀ, ତମେ ଗଲେ ଜାନିଛ ଯେ ନୂଆଖାଇଟା କାଣା ଏ। ତୁମର ଛତିଶଗଡ଼ରେ ଦେଖ, ତୁମେ ଯେହେତୁ ଛତିଶଗଡ଼ର ବହ, ଛତିଶଗଡ଼ିଆନ, ତ ଛତିଶଗଡ଼ରେ ନୂଆଖାଇର ମହତ୍ୱ କାଣା ଯେ ତୁମେ ଜାନିଥିବ, ତୁମକୁ କହବାର୍କେ ନାଇଁ ପଡ଼େ। ଆଉ ତୁମେ ଏଜୁକେଟେଡ୍, ଆଉ ତୁମକୁ ବୁଝାବାର୍ ଲାଗି ମୁଇଁ ବୁଝେଇ ନାଇଁ ପାରେ, ମୁଇଁ ମୁରୁଖ ଆଏ, ତୁମର ସାମନାରେ ମୁଇଁ ମୁରୁଖ ଆଏ, କିନ୍ତୁ ନୂଆଖାଇକେ ଆର୍ ରଜକେ କମ୍ପେୟାର କରବାର୍ ଜରୁରତ ନାଇଁ ଥାଇ ନାନୀ। ତୁମର ଫେସବୁକ୍‌ରେ ବି ମୁଇଁ ଫ୍ରେଣ୍ଡ ଅଛେ, ତୁମର ସବୁ ଜାନସି ମୁଇଁ, ତୁମର ସବୁ ଦେଖସି, ପୋଷ୍ଟ ମାନେ ଦେଖସି, କମେଣ୍ଟ ମାନେ ବି ପଢ଼ସି। ଯେନ୍ତି ତୁମର ଏଗେନ୍ଷ୍ଟରେ କୁହାଯାଇସି, ଯେନ୍ ମାନେ ଡବଲ ମିନିଂ ୟୁଜ୍ କରିସନ୍, ତାହାକୁ ମୁଇଁ ମନା ବି କରସି। କିନ୍ତୁ ଏନ୍ତା କେନ୍ତି କରି କହିନେଲ ନାନୀ ତୁମେ ନୂଆଖାଇ ଆର୍ ରଜକେ? ରଜ ଯଦି ଆମର କୃଷି ଭିତ୍ତିକ ତିହାର ଏ, ନୂଆଖାଇ କାଣା ଏ? ଆମେ କିଛି ଅଞ୍ଚଳର ଲୋକେ ଖାଉଛୁ ବୋଲି ସେଟା ଛୁଆ ତିହାର ଏ। ତ ସେ ଏନିୱେ ଯାଣା ହଉ ଛାଡ଼, ସେ ଯୋଗମାୟା ନାନୀ ଠାନ୍‌କେ ଯିବାର୍ ନାଇନୁ ଆମର। ମୁଇଁ ଜଷ୍ଟ ଏକ୍ଜାମ୍ପଲ୍‌ଟେ ଦେଲି, ସେ ନାନୀ ମୋର୍ ଭିଡ଼ିଓ ଦେଖସନ୍, ମୁଇଁ ଜାନିଛେଁ, ସେଥିର୍ ଲାଗି ଇଟା କହେଲି। ଆର୍ ନୂଆଖାଇ ବାବଦରେ ଥରେ ଆବାଜ ଅନ୍ତତଃ ଥରେ ଉଠ, 3 ଦିନର ଛୁଟି ଯେନ୍, ନୂଆଖାଇର ଆଘର ଦିନଟା, ନୂଆଖାଇ ଦିନଟା ଆର୍ ନୂଆଖାଇର ବାସି ଦିନଟା, 3 ଦିନ ଛୁଟି, ସରକାରୀ ଛୁଟି ହେବାର କଥା। ସେଟା ବିଜେପି ବାଲେ କେତେ ଦୂର ଲଢୁଛନ୍, କାଣା କରୁଛନ୍, କିଏ ଜାନେ? ମୁଖ୍ୟମନ୍ତ୍ରୀ କେବକେ ଘୋଷଣା କରବେ, କିଏ ଜାନେ? କିନ୍ତୁ ଏତ୍କି ଜାନିଥ, ଯଦି ଇ ବିଜେପି ସରକାର ଇ ବର୍ଷ ଯଦି ନୂଆଖାଇ 3 ଦିନ ଛୁଟି ଘୋଷଣା ନାଇଁ କଲେ, ଆମର୍ ନଜରରେ ହେମାନେ ହେବେ ଅସଲ ଦୟାନିଧି। ଆମର୍ ସବୁକେ ସେମାନେ ମାରଲେ, ଆମର୍ ସବୁ ଜିନିଷକେ ସେମାନେ ଶୋଷଣ କଲେ, ଆମେ ହେନ୍ତା ବୋଲି ଭାବମୁ। ତମେ ବିଜେପି ସରକାର ଦେଖ, ମେଜରିଟି ପାଇକରି ଅଛ। ଆମର୍ ପଶ୍ଚିମ ଓଡ଼ିଶାର ବହୁତ ଲୋକ ଅଛନ୍, ଯେନ୍ ମାନକେ ଚାଷୀ ପରିବାରରୁ। ମୁଇଁ ଇ ଭିତରେ, ଇ ଆମର ହଲ୍ ନଙ୍ଗଲ କରବାର ଆମର ବିଜେପିର ଏମଏଲଏ, ଏମପି ମାନଙ୍କୁ ଦେଖିଛେଁ। ଯଦି ସେମାନେ ପ୍ରକୃତରେ କୋଶଲିଆ ଛୁଆ ଅନ୍, ସମ୍ବଲପୁରିଆ ଛୁଆ ଅନ୍ ବଏଲେ କୋଶଲ ଲାଗି, ନୂଆଖାଇ ଲାଗି ଗ୍ୟାରେଣ୍ଟି ଲାଗବେ, ସରକାରକେ ଅନ୍ତତଃ ଗୁଟେ ଥର କହେବେ। ଇନ ମୁଇଁ ଅର୍ପଣ ଦାସ ନାୟକ ଭାଇ ଆଉ ରମଣୀ ଦନ୍ତା ଦାଦା, ଇତାକୁ ଅନୁରୋଧ କରମି, ତମେ କାଣା କରୁଛ? ହଁ, ସେ ରମଣୀ ଦନ୍ତା ଦାଦାର ଗୁଟେ ମୁଇଁ ଦେଖିଛେଁ, ସେଥି ସେ ସୁରେଶ ସୂର୍ଯ୍ୟବଂଶୀ କହୁଥିଲେ, ପୁରୀରେ ଗୁଟେ ଏକ୍ଜାମଟେ ଅଛେ ନୂଆଖାଇର ବାସି ଦିନେ, ଇଟା କ୍ୟାନସେଲ୍ କରୁନ୍ ବୋଲିକରି କହିଥିଲେ। ସେଟା କେତେ ଦୂର କାଣା ଜନା ପଡ଼ବାର୍ ନାଇଁ ତେଲ୍, ସେଟା କେତେ ଦୂର ଜନା ପଡ଼ବା, ସେଟା ଜନା ପଡ଼ବା। ତାର୍ ଆଗରୁ ଖାଲି ଏତ୍କି ପଦେ ଖାଲି କହେମି, ନୂଆଖାଇ ଛୁଟି 3 ଦିନ ହେବାର କଥା, ନାଇଁ ହେଲେ ଅସଲ ଦୟାନିଧି ମେହେର ଇ ବିଜେପି ପାର୍ଟି ହେବେ। ଯେନ୍ଥ ସଭେ ଲଢୁଁ, କେତେ ଦିନ ଲଢ଼ମା ହୋ? ଆମର୍ ନିଜର ହକର୍ ଲାଗି କାଏଁଥିର୍ ଲାଗି ଲଢ଼ମା ଆମେ? ନୂଆଖାଇ ଲାଗି ଆମେ ଲଢ଼ମା? ଦେଖ ତ, କେତେ ଇଜ୍ଜତ ହିନସ୍ତାର କଥା। ମୁଇଁ ଭିଡ଼ିଓ ବନଉଛେଁ ଆର୍ ନୂଆଖାଇ ଛୁଟି ମାଗୁଁ ବୋଲିକରି ସରକାରକେ ଦାବି କରୁଁ ବୋଲିକରି। ଧନ୍ୟବାଦ ସେ ଦେଶର ଜନସାଧାରଣ, ସେ ଦେଶର ରାଜନୈତିକ ଦଲ, ସେ ଦେଶର ଶାସନକର୍ତ୍ତା, ସରକାରକେ। ଗୁଟେ ପୂଜା ତିହାରକେ ଛୁଟି ଘୋଷଣା କରବାର୍ ଲାଗି ଏତ୍କି ଟେର୍ ଫାଟି ଯାଉଛେ। ଫେର୍ ବାରେ ସମୟ ଅଛି ଚିନ୍ତା କରବାର୍ ଯେ ନୂଆଖାଇ ଛୁଟି ହେବାର୍ କଥା କି ନାଇଁ ହେବାର୍ କଥା, 3 ଦିନ କାଁ କରି ହେବାର୍ କଥା, ଡିସ୍କସ୍ ଚାଲୁ, ଇତାର ଉପରେ ଆଲୋଚନା ଚାଲୁ, ଆର୍ ଇ କଥାଟା ସରକାର ପାସ୍କେ ପହୁଞ୍ଚୁ ଯେ ଆମକୁ ନୂଆଖାଇର 3 ଦିନ ଛୁଟି ଦରକାର। ରହୁଛେଁ, ଦରକାର ପଡ଼ଲେ ଭିଡ଼ିଓ ବନାମି, ସେତ୍କି ବେଲେ ଜୁହାର, ଜୟ ମା ସମଲେଇ, ଜୟ କୋଶଲ।